ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇଟା ଥିଲା ଦେଖୁନ୍ ସକାଳ ଟାଇମ୍, ଆଉ ସକାଲୁ ଇନେ ଚାଲିଛେ ମୋର୍ ଟିଫିନ୍ ବନାବାରଟା। ତ ଆଜି ମୁଇଁ ବନଉଛେଁ ବିରି ବରା ଆଉ ଚଟନି, ତେନ୍ତୁଳି ଚଟନି। ତ ଗରମ ଗରମ ବରାଟା ଏକା ଭଲ୍ ଲାଗ୍ସି, ଥଣ୍ଡା ହେଇଗଲେ ନାଇଁ ଭଲ୍ ଲାଗେ। ତ ଯାହାକେ ଯେତେବେଲେ ଦରକାର, ଏଇଟା ମୁଇଁ ଗରମ ଗରମ ଏକା କରୁଥିଲି। ଆଉ ଇନେ ଦେଖୁନ୍, ରେଡ଼ି ହେଇଗଲାନ। ଆଉ ଫ୍ରେଣ୍ଡସ୍, ଆପଣମାନଙ୍କୁ କାହା କାହାକେ ବିରି ବରା ଆଉ ଚଟନି ପସନ୍ଦ, କମେଣ୍ଟରେ କହେବେ। ତ ଚାଲୁନ୍ ଆଗକେ ବଢ଼ମା ଆଜିର ବ୍ଲଗ୍କେ। ତ ଆଜି ମୁଇଁ ଯାଉଛେଁ ଆଉ ମୋର୍ ନାତେନର ବାର୍ଥଡେ ଅଛେ ସେନ୍କେ। ଆଉ ଏଇଟା ମୁଇଁ ଭାଉଜ ଘରକେ ଆସିଥିଲି। ତ ଉପରେ ଦେଖୁନ୍, କେତେ ପ୍ରକାରର ପୁରା ଫୁଲ୍ ଫୁଟିଛେ ସେବତୀ ମାନେ। ଆଉ ଭାଉଜର ତ ସଉକି ବହୁତ ଫୁଲ୍ ବଏଲେ ଏକା, ତାକର୍ ଉପର ଯାକର୍ ପୁରା ଦେଖିବେ। ତ ଇନେ ଏଇଟା ମୁଇଁ ଟିକେ ଭିଡ଼ିଓ କରିଥିଲି ସବୁ ଫୁଲ୍ ମାନକର୍। କେତେ ପ୍ରକାରର ଲଗେଇଛନ୍ ଯେ ନାଇଁ କହନ ଗଛ୍ ମାନେ ଏକା। କେନ୍ତା ସୁନ୍ଦର ଦିଶଛେ। ଆଉ ଫ୍ରେଣ୍ଡସ୍, ଭିଡ଼ିଓଟା ପୁରୁଣା ହେଇଗଲାନ ବହୁତ ଦିନଟା, ମୋର୍ ପୋଷ୍ଟ କରବାରଟା ଲେଟ୍ ହେଇଗଲାନ। ଆଉ ଏନେ ଦେଖୁନ୍, ଆଉ ଏତାର୍ ନାଁ ମାନେ କାଣା ମୁଇଁ ତ ନାଇଁ ଜାନେ କେନ୍ସି ଥିରର୍। ଆଉ କେନ୍ତା ପୁରା ଲାଇନ୍ରେ ଏକା ସବୁକେ ରଖିଛନ୍। ଆଉ ଏଟା ଦେଖୁନ୍, ଆଉ ଗୁଟେ କଲର୍ର ସେବତୀ। ତ ଫ୍ରେଣ୍ଡସ୍, ଇଟା ଆମେ ବାହାରି ପଡ଼ଲୁନ ବାର୍ଥଡେକେ ନାନୀ ସାଙ୍ଗେ। ଆଉ ଇନେ ଚାଲଲା ଆମର୍ ଫଟୋ ଟିକେ, ଭିଡ଼ିଓ ଟିକେ, କଥାବାର୍ତ୍ତା ହେଇକରି। ଛୁଆମାନେ ଯାଇଥିଲେ ସ୍କୁଲ, ନିଜେ ବି ଯାଇଛନ୍ ସ୍କୁଲ, ତ ମୁଇଁ ଇଟା ନାନୀ ଘର୍ ସାଙ୍ଗେ ଯାଉଛେଁ। ଆମେ ଇଟା ପହଞ୍ଚି ଆସ୍ଲୁନ ପ୍ରାୟ ନାନୀ ଘରକେ। ତ ମୁଇଁ ଯେନ୍ ଯାଉଛେଁ, ଏଇଟା ମୋର୍ ମାମୁଁ ଝିଅ, ଆଉ ଯାର୍ ଘରକେ ଯାଉଛୁଁ, ସେଟା ମୋର୍ ବଡ଼ମାର ଝିଅ। ତ ତାର୍ ନାତୁଣୀ ବଏଲେ ମୋର୍ ନାତୁଣୀ, ତାର୍ ବାର୍ଥଡେ ଅଛେ। ଆଉ ଏଇଟା ଦେଖୁନ୍, ପହଞ୍ଚି ଗଲୁନ। ସମସ୍ତେ ଆସିଥିଲେନ। ଆଉ ଘରୁ ତ ବାହାରବାଟା ଟିକେ ଲେଟ୍ ହଉଛେ ଏକା, ସବୁ କାମ୍ ଧନ୍ଦା ସାରବେ ଆଉ ଯିବେ ବଏଲେ। ତ ହେଥିର୍ ଲାଗି ଯିବାଟା ଟିକେ ଲେଟ୍ ହେଇଗଲା। ଲେଟ୍ ବଏଲେ ଠିକ୍ ଟାଇମ୍ ବି ହେଇଥିଲାନ ବୋଲୁନ୍ ତ, ସୁନ୍ଦରକାଣ୍ଡ ଚାଲିଛେ। ତ ଯାଉଁ, ଯିମା ଭିତରକେ। ଇହାଦେ ହାଲକେ ଗୁଟେ ବୋଲି ଅଛେ। ଆ, ତୁଇ ବି ଆ। ଡ୍ରେସ୍ ପିନ୍ଧୁ, ତେହେର୍ ଇହାଦେ। ଟିକେ ହାଲକା ବାଲା। ଭଲ ଲାଗୁଛେ। ପିନ୍ଧୁ ଏଇଟା। ଆମେ ତ ଆମ କଥା ନ ପଚାରିବା ପୂର୍ବରୁ ନିଜ କଥା କହିବା ଲୋକଙ୍କ ଆଗରେ ବାହାର। ଶାଶୁ ମାନେ ମୁନିଆ। କିନ୍ତୁ ଫ୍ରେଣ୍ଡ, ସେଟା ତ ଆଉ ତା ସାଙ୍ଗେ ଆସିଛେ ସାନ ବୋହୂ, ତ ସମସ୍ତେ ଏଇଟା ମାମୁଁ ବି ଆସଲେ ଆଉ ଆଉ ଏଇଟା ଆଉ ଏଇଟା ତୋରି ସାଙ୍ଗରେ ଲକ୍ଷରାଜ ନିମନ୍ତ୍ରଣ ହେଇଥିଲେ, ଧନୁ ଭାଙ୍ଗିବା ତ ଦୂର କଥା, କେହି ଭାଙ୍ଗି ମତେ ପାରିବେ ନାହିଁ। ସେଇ ଧନୁକୁ କିଏ ଭାଙ୍ଗିବ? ଏ ଭିତରେ ବଇଛ। ଜୀବନ ସଂହାର, ଜୀବନ ସଂହାର ଶୁଣିମାରେ ଦଣ୍ଡ କିଛି ତା ଦୁରିଗ ବିଚାର ସକଳେ କହିଲେ ପ୍ରମାଣ ଶୁଣି ହସି ହସି। ଆଉ ଇଟା ଦେଖୁନ୍, ମାମୁଁଘର୍ ସାନ୍ ପୁଅ, ବଡ଼୍ ପୁଅ ଆଉ ବୋହୂ ସେଦିନ ଆସିଥିଲେ, ମୁଇଁ ଇତାର୍ ଆଗର ବ୍ଲଗ୍ରେ ଦେଖେଇଥିଲି। ଆଉ ଇଟା ସାନ୍ ପୁଅ ବୋହୂ। ତ ଇନେ ଚାଲିଥିଲା ଆମର୍ ଇଟା ଭିଡ଼ିଓ ଟିକେ ଆଉ କଥାବାର୍ତ୍ତା ଟିକେ ଟିକେ। ତ ଇନେ ଆମେ ଦୁଇ ଜଣ ପୁରା ସମାନ ଦିଶୁଛୁଁ ବୋଲିକିରି ଇଟା ଚାଲିଥିଲା ଆମର୍ କଥାବାର୍ତ୍ତା। ଆଉ ଇନେ ଇଟା ସାନ୍ ବନି, ତ ଇନେ ଆମର୍ ତିନି ଜଣଙ୍କର ଇଟା ଚାଲିଥିଲା କଥାବାର୍ତ୍ତା, ମଜା ମଜଲିସ୍ ଟିକେ। ଆଉ ଇଟା ଦେଖୁନ୍, ନାନୀର୍ ସାଙ୍ଗ। ତ ରିଲେଟିଭ୍ ହେବା। ତ ଏନେ ଏଇଟା ଭେଟ୍ ପଡ଼ିଛୁଁ ସମସ୍ତେ, ତ ଚାଲିଛେ ଏଇଟା ଆମର୍ କଥାବାର୍ତ୍ତା ଫେର୍ ଘେ। ଆଉ ଏନ୍ତା ଟାଇମ୍ରେ ଏକା ଭଲ୍ ଲାଗ୍ସି। ବାବୁ ସିଆଡ଼େ ଏଇଟା ପଛଆଡ଼େ ବସିଛେ, ଆର୍ ଏଇଟା ଭାଉଜ ଘରେ ଆସିଗଲେନ, ମା, ମାମା, ଦାଦା, ଭାଉଜ, ବାପା ସମସ୍ତେ। ତ ଆସୁନ୍ ସାର୍, ଦେଖୁନ୍ ଏଇଟା ଚାଲଲା ଗେଲ ଲାଡ଼ ନାନୀର ଭାଉଜ। ସିଆଡ଼େ ବାବୁକେ ଦେଖୁନ୍ ଏଇଟା। ତ ବହୁତ କମ୍ ଏନ୍ତା ଟାଇମ୍ ମିଲସି ଗେଟ୍ ଟୁଗେଦର୍ର। ତ ଖୁବ୍ ନାଇଁ କହୁନ ଏମାନଙ୍କର ମଜା ମଜଲିସ୍। ତ ଏଇନେ ଏଇଟା ଖେଚଡ଼୍ ହଉଥିଲେ ସମସ୍ତେ। ମା, ମାମା। ନଡ଼ିଆ ମାରିଦେ, ନଡ଼ିଆ ମାରିଦେ। ଆରେ ଛୁଆ, ବଲ୍ ଟି କେନୁ ପାଇଲୁ ବେଟା? ସାଇନୁ? ଏ କୁନୁ? ମୋର୍ ପୁଚକୁଡ଼ୁ। ଏଇ। ଏ ଝିଅକେ ଦେ, ଝିଅକେ ଦେ। ଏଇ। ଏ ବା, ଏ ବା। ଫ୍ରେଣ୍ଡସ୍, ଏଟା ଦେଖୁନ୍, ଏଟା ହଉଛେ ମୋର୍ ନାତେନ୍ ବାର୍ଥଡେ ଗାର୍ଲ କ୍ୟୁଟି। ପୁରା ମଜା ହେଇଛେ। ଆଉ ତାର୍ ବାକିଟା ମାନେ ଭିଡ଼ିଓ ମାନେ ମୁଇଁ ନେକ୍ସଟ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆଜିର ବ୍ଲଗ୍। ଆଉ ଆମେ ଏଇଟା ଫିରଲୁଁ ଘରକେ। ତ ଆପଣମାନଙ୍କୁ କେନ୍ତା ଲାଗଲା ଆଜିର ବ୍ଲଗ୍, କମେଣ୍ଟରେ କହେବେ। ଆଉ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ପ୍ଲିଜ୍ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ଯଦି ହେଇପାରୁଛେ ତ ହ୍ୱାଟ୍ସଆପ୍ରେ, ଫେସବୁକ୍ରେ ଟିକେ ସେୟାର ବି କରବେ। ଆଉ କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ତ ଏଇଟା ଥିଲା ରାତିର ଡିନର୍ରେ। ଆଉ ଗୁରସ୍ ଛିଡ଼ି ଯାଇଥିଲା, ତ ମୁଇଁ ବନେଇଥିଲି ଏଇଟା ଛେନା ତରକାରୀ। ଆଉ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି ଏକା। ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର ବି କରୁନ୍, କମେଣ୍ଟ ବି କରବେ, ଭଲ୍ ଲାଗ୍ସି କମେଣ୍ଟ ପଢ଼ଲେ। ତ ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ରହିଲି, ବାଏ।